ବହୁତ ଦିନୁ ଆମର ଗୁଟେ ପ୍ରୟାସ ରହିଥିଲା ଯେ ଟିମ୍ ବନାବାରଟା, ଆଉ ସେହି ଜିନିଷଟା ଆପଣମାନେ ଇହାଦେ ଦିନେ ଦିନେ କରି ଦେଖବାର୍ କେ ପାଉଥିବେ ଯେ ମୋର୍ ଭିଡିଓ ହୁଏତ କମ୍ ଆସୁଛେ, ଗ୍ରାଉଣ୍ଡ କେ ଯାଇକରି ଭିଡିଓ କରବାଟା ବହୁତ କମ୍ ଆସୁଛେ, କିନ୍ତୁ ଆମର ଟିମ୍ ର ଯେନ୍ ଟିମ୍ ହେଇକରି କାମ କରବାର ଭିଡିଓ ମାନେ ବହୁତ ଆସୁଛେ। ଏନ୍ତା ନାଇଁ ସେ କି କୋଶଲି ଏଜୁକେଟର ଚ୍ୟାନେଲ ପୁରା ଥମିଲ ପଡ଼ି ଯାଇଛେ। ଏନ୍ତା ହେଇଛେ କି ନବୀନ ର ଭିଡିଓ ମାନେ କମ୍ ଆସୁଛେ, ଗ୍ରାଉଣ୍ଡ ରିପୋର୍ଟ ମାନେ କମ୍ ଆସୁଛେ, କିନ୍ତୁ ନ୍ୟୁଜ୍ ମାନେ ଆସୁଛେ। ଟିମ୍ ଇହାଦେ କରୁଛନ୍ କାମ। ଆଉ ଆମେ ଯେନ୍ ପ୍ରୟାସଟେ କରୁଥିଲୁ ଆମର କୋଶଲି ଏଜୁକେଟର ଚ୍ୟାନେଲ ର ଟିମ୍ ବନାବାର ଲାଗି, ସେହି ଜିନିଷଟା ଇହାଦେ ଧୀରେ ଧୀରେ କରି ଗୁଟେ ଛୋଟ ଫୁଲଟେ ମାନେ ଫୁଟବାର କେ ଲାଗୁଛି। ଆଗକେ ଅନେକ ଲୋକଙ୍କର ପାଖେ ସେହି ଫୁଲର ସୁନ୍ଦର ବାସ୍ନାଟା ଆପଣମାନଙ୍କର ପାଖେ ପହଞ୍ଚିବା ବୋଲିକରି ଆମର ଆଶା ରହିଛି। ଆମେ ଚେଷ୍ଟା କରୁଛୁ ଅନେକ ଲୋକଙ୍କୁ ଆମର ଚ୍ୟାନେଲରେ ଯୋଡ଼େଇ କରି କାମ କରବାର ଲାଗି। ଆପଣମାନଙ୍କର ଭିତରେ ଯଦି ବି କେହି ଇଚ୍ଛା କରୁଛନ୍ ଆମର ଚ୍ୟାନେଲରେ ଯୋଡ଼ି କରି କାମ କରବାର ଲାଗି, ବୋଇଲେ ନିହାତି ଆପଣଙ୍କର ସେହି ଇଚ୍ଛାକେ ଭିତରେ ନାଇଁ ରଖୁନ୍, ଆମର ତକେ ଆଣୁନ୍ ଆଉ ଆମର ଚ୍ୟାନେଲ ମାଧ୍ୟମରେ ଆପଣ ସେଇ ଆପଣଙ୍କର ଇଚ୍ଛା ଯାହା ବି ରହିଛେ, ସେଇ ଜିନିଷଟା ଦେଖାବାର ଲାଗି ଚାହୁଁଛନ୍, ସମାଜ ଲାଗି କିଛି ଯଦି ବାର୍ତ୍ତା ଦେବାର ଲାଗି ଚାହୁଁଛନ୍, ଆପଣଙ୍କର ଅଞ୍ଚଳର କିଛି ଖବର ଯଦି ଆମର ଚ୍ୟାନେଲ ମାଧ୍ୟମରେ ଦେଖାବାର ଲାଗି ଚାହୁଁଛନ୍, ବୋଇଲେ ନିହାତି ଭାବରେ ଆପଣମାନେ ଆମର ସାଙ୍ଗେ ଯୋଗାଯୋଗ କରୁନ୍ ଆଉ ଆମର ଚ୍ୟାନେଲ ସାଙ୍ଗେ ଯୋଡ଼ି ହେଇକରି, ଆମର କୋଶଲି ଏଜୁକେଟର ଟିମ୍ ସାଙ୍ଗେ ଯୋଡ଼ି ହେଇକରି ଆଗକେ କାମ କରି କରି ଚାଲୁନ୍। ମୁଇଁ କଥା ଦଉଛେଁ ଯେ ଗ୍ରାଉଣ୍ଡ ରିପୋର୍ଟ ମାନେ ଆସବା ବହୁତ ହି ଜଲଦି। ଆମେ ଗ୍ରାଉଣ୍ଡର କାମ ମାନେ ବି ଅନେକ କର୍ମା, ଧୀରେ ଧୀରେ କରି ଚାଲିଛେ। କିନ୍ତୁ ଯେହେତୁ ଟିମ୍ ଟେ ବନା ଯାଉଛେ, ତ ଇ ସବୁ ଜିନିଷର ମ୍ୟାନେଜମେଣ୍ଟ ଆମେ ଆଗରୁ କେନୁ ବି ନାଇଁ ପଢି, ତ ଧୀରେ ଧୀରେ କରି ହେବାର୍ କେ ଯାଉଛେ। ଇ ଯେନ୍ ପହଲା ଭିଡିଓ ମାନେ ଆସିଛେ, ମୁଇଁ ତ ଆପଣମାନଙ୍କୁ ରିକ୍ୱେଷ୍ଟ କରମି କି ଯେନ୍ ଭିଡିଓ ମାନେ ଆସୁଛେ ଇହାଦେ, ଯେନ୍ ଟାଇପର ଭିଡିଓ ମାନେ ଆସୁଛେ, ହେଟା ମାନେ ଠିକ୍ ଲାଗୁଛେ କି ନାଇଁ ଲାଗ୍ବା, ଯାଇକରି ଦେଖୁନ୍ ଥରେ ଥରେ। ଆମର ଯେନ୍ ଟିମ୍ ମାନେ ଭିଡିଓ ବନଉଛନ୍, ସେ ଭିଡିଓ ମାନେ ଭଲ୍ ଲାଗୁଛେ କି ନାଇଁ ଲାଗ୍ବା? ଯଦି ନାଇଁ ଲାଗ୍ବା ବଏଲେ ବି କହୁନ୍, ଯଦି ଭଲ୍ ରହୁଛେ, ଏନ୍ତା ଟାଇପର କଣ୍ଟେଣ୍ଟ ମାନେ ଆଉ ଦରକାର ବୋଲିକରି ଭାବୁଛନ୍ ବଏଲେ ବି ଆମକୁ ସଜେଷ୍ଟ କରୁନ୍, ସେଥିରୁ ଆମେ କିଛି ଶିଖବାର୍ କେ ପାଏମା। ଏନ୍ତା ନାଇଁ ସେ ଯେ ଆମେ ବହୁତ କିଛି ଜାଣିଛୁ ଆଉ ସେଇ ହିସାବେ କରୁଛୁ। ସବୁ ଜିନିଷ ନୂଆ ଏ ଆମର ଲାଗି। ଆଉ ଏଥିରେ ଯେହେତୁ ସମୟ ଦେବାର୍ କେ ପଡୁଛି ଆଉ ଅନେକ ଲୋକଙ୍କର ପାଖେ ପହଞ୍ଚି କରି ମାନେ ତାଙ୍କର ଜାଗାରେ ପ୍ରେଜେଣ୍ଟ ବି ହେବାର୍ ଲାଗି ପଡୁଛେ, ତ ସମୟ ମାନେ ଟିକେ ହେଇ ନି ପାରବା, ଯେଥି ଲାଗି ବୋଲିକରି ଗ୍ରାଉଣ୍ଡର ରିପୋର୍ଟ ନାଇଁ ଆସି ପାରବା। କିନ୍ତୁ ଗ୍ରାଉଣ୍ଡର ରିପୋର୍ଟ ବହୁତ ବଢ଼ିଆ ହିସାବେ କରାଯିବା, ତାର ସାଙ୍ଗେ ସାଙ୍ଗେ ଆମର ଟିମ୍ ବି ଆଗକେ ବଢ଼ବା। ଯାଉନ୍ ଦେଖୁନ୍, ଆଉ ଇ ଚ୍ୟାନେଲର ଭିଡିଓ ମାନେ କେନ୍ତା କେନ୍ତା ଲାଗୁଛି ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାଉନ୍। ବହୁତ ବହୁତ ଧନ୍ୟବାଦ। ଆପଣମାନଙ୍କର ଭଲ ପାଇବାର ସବୁଦିନ ଥାଉ। ମୋର ଆଶା ରହିଛେ କି ଆପଣମାନେ ଯେନ୍ ଭଲ ପାଇବାର ମୋର ଗ୍ରାଉଣ୍ଡ ରିପୋର୍ଟ ମାନକେ ଦଉଛନ୍, ସେହି ଭଲ ପାଇବାର ବାକି ସବୁ ରିପୋର୍ଟ ମାନକେ ବି ଦଉନ୍। ସେଟା ବି ବହୁତ ମେହନତ କରି କରି ବନାବାର ଲାଗି ପଡୁଛେ ଆପଣମାନଙ୍କର ଲାଗି ବୋଲି କରି, ଖାସ କରି ଆପଣମାନଙ୍କର ପାଖକେ ଗୋଟେ ସମ୍ବଲପୁରୀରେ ହଉ କି ଓଡ଼ିଆରେ ହଉ, ଆପଣମାନଙ୍କର ପାଖକେ ଗୋଟେ ଭିଡିଓଟେ ବଢ଼ିଆ ସେ ପହଞ୍ଚି ପାରବା, ଆପଣମାନେ ବୁଝିପାରିବେ ବୋଲି ଗୋଟେ ବହୁତ ମେହନତ କରାଯାଉଛେ। ସେଥିଲାଗି ଆପଣମାନେ ଦେଖୁନ୍ ଆଉ ନିଜର ମତାମତ ଦେବାଟା ବିଲକୁଲ ବି ନାଇଁ ଭୁଲୁନ୍। ବହୁତ ବହୁତ ଧନ୍ୟବାଦ, ଆପଣମାନଙ୍କର ଭଲ ପାଇବାର ଲାଗିଥାଉ। ଗ୍ରାଉଣ୍ଡ କେ ଯାଇକରି ବି ଆମେ ନ୍ୟୁଜ୍ କର୍ମା। ତତ୍ ସହିତ ମୁଇଁ ଇ କଥାଟା ବାର ବାର କହବାର୍ ଲାଗି ଚାହୁଁଛେ, ଯେନ୍ ଭାଇମାନେ ଆମର ସାଙ୍ଗେ ଯୋଡ଼ି କରି କାମ କରବାର୍ ଲାଗି ଚାହୁଁଛନ୍, ସେଇମାନେ ଆମର ସାଙ୍ଗେ ଯୋଗାଯୋଗ କରୁନ୍ ଆଉ ଆମର ଚ୍ୟାନେଲରେ ଯୋଡ଼ି କରି କାମ ବି କରୁନ୍। ବହୁତ ବହୁତ ଧନ୍ୟବାଦ।